ହ୍ୟାଲୋ ଭାଇମାନେ, ଆଜକା ଯିମା ଆମର୍ ଖେତ୍ ଆଡ଼େ ବୁଲବାର୍ ଲାଗି। ଏଖେନ୍ ମୋର୍ ଭିଡ଼ିଓ ଷ୍ଟାର୍ଟ ହଉଛେ। ଏନୁ ଯିମା, ସେନକେ ଖେତ୍ର ତ ଦେଖମା, ବାହାର୍ ଯିମା, ତାରପରେ ଖେତ୍ ଯିମା। ଏଖେନ୍ ଖେତ୍ ନୁ ଟିକେ ବୁଲିକରି ପଲେଇ ଆସବାର୍ ଅଛେ। କାଣା କାଣା ହେଇଛେ ଦେଖିକରି ଆଏମା। ମୋର୍ ବୁଲି ଷ୍ଟାର୍ଟ। ଆଉ ସେନକେ ଏଖେନ୍ ବାହାରମା ଆମେ ଖେତ୍ ଆଡ଼େ ବୁଲବାର୍ ଲାଗି। ହ୍ୟାଲୋ ଗାଇସ୍, ଆମେ ପଲେଇ ଆସିଛୁ ଆମେ ଖେତ୍ ନିକେ। ଖେତ୍ ନେ ଚଲ ଯିମା ପିଲାମାନେ। ଏଖେନ୍ ଆମର୍ ଖେତ୍ ଦେଖାମି, କେନ୍ତା କେନ୍ତା ଧାନ୍ ହେଇଛେ, କେତେ କାଣା ହେଇଛେ ବୋଲିକରି। ଆମେ ଚଲତେ ଚଲତେ ଯିମା। ତାରପରେ ଆମର୍ ଗାଡ଼ି ତ ହେନେ ରଖିଦେଇଛେ ଦେଖ। ତାରପରେ ଆମେ ଚଲଲା ଏଟା ଆମର୍ ଖେତ୍ ଆଡ଼େ। ଦେଖ, ମସ୍ତ ସୁନ୍ଦର ପୁରା, ମାନେ ମଜା ଲାଗିଯିବା ତୁମକୁ ବୁଲବାର୍ ଲାଗି। ଖେତ୍ ନ ଗୁଟେ ଏନ୍ତା ମଜା ଅଛେ ଯେ ଯେନୁ କାହିଁ ନାଇଁ ପାଇ ପାର। ଦେଖ, ଆଉ ଇଆଡ଼େ ଜଙ୍ଗଲ, ସିଆଡ଼େ ଜଙ୍ଗଲ, ଆଉ ଇଆଡ଼େ ଟାୱାର ଉଠছে ଆମର ଗୁଟେ ଟାୱାର ଦେଖାମି ଏଖେନ୍। ଆମର ଧାନ୍ ଗୁଡ଼ା ପୁଲି ଆସଲା, ଧାନ୍ ଗୁଡ଼ା ନ ଦେଖ କେନ୍ତା ମଜା ଆସବା, ପୁରା ହରିୟାଲି ହରିୟାଲି। ଇ ଟାଇମ୍ ରେ ଗୁଟେ ପୁରା ବହୁତ ମଜା ଆସବା। ଦେଖ ଆମର ଟାୱାର, ଟାୱାର ପୁରା ଦେଖୁଛ, ପୁରା ଟାୱାର ଦିଶବା। ଆଉ ପଛଆଡ଼େ ଏଡ଼େ ବଡ଼ ଟାୱାର ଅଛେ। ତାରପରେ ଆମେ ଚଲତେ ଚଲତେ ଯିମା ଏନ୍ତା। ଆଉ କେନ୍ତା ମଜା ଆସୁଛ? ସବେ ଭଲ୍ ଥିବ, ମୁଇଁ ବି ମଜା ଆସୁଛେ। ଲେକିନ୍ କାଁ କରବ, ମତେ ଟିକେ ଏଖେନ୍ ପ୍ରୋବ୍ଲେମ୍ ହେଇଯାଇଥିଲା, ଜର୍ ହେଇଥିଲା, ସେଥିର୍ଲାଗି ଟିକେ ଘରୁ ବାହାରି ନାଇଁ ପାରୁଥିଲି। ଟିକେ ଏଖେନ୍ ଭଲ୍ ଲାଗୁଛେ ବୋଲେ ଟିକେ ଆସିଛେ ଆମର୍ ଖେତ୍ ଆଡ଼େ। ଆଉ ଇଆଡ଼େ ଟିକେ ବୁଲିକି ଦେଖାଲି, ଖେତ୍ ତ ଯାହା କାମ୍ ବୁତା କରିଛେଁ ହେନ୍ତେ ହିଁ। ଆଉ କିଛି ବି ବହୁତ ସାରା କରବାର୍ ଲାଗି ଯାଉଛେଁ, ଆଉ ଟିକେ ଭଲସେ କର୍ମା, ଆଉ ମଜା ବି ଲାଗ୍ବା। ଆଉ ମୋର୍ ଦାଦା ଅଛି ସେଠାନେ, ଇଆଡ଼େ ବୁଲିକିରି ଗଲା ପରେ ମୋର୍ ଦାଦା ନିକେ ପହଞ୍ଚମି। ଆଉ ଚିନ୍ତା ନାଇଁ କରବ, ଖେତ୍ ଆସିଗଲା। ଖେତ୍ ନୁ ଦେଖ ପୁରା, ଏନେ ଆମର୍ ଟ୍ରାନ୍ସଫର୍ମର ଲାଗିଛି, ଏନେ କରେଣ୍ଟ ଫରେଣ୍ଟ ଆଏସି, ଆମର୍ ତାର୍ ଫାର୍ ଲାଗିଛି, ଏଇଟା ସବୁ ଏନେ ପଡ଼ିଛି, ଏନେ ପଡ଼ିଥିସି। ଆଉ ଏଥର ପାଏନ୍ ବି ଦେଇ ଲାଗ୍ବା, ଆମର୍ ଖେତ୍ ମାନେ ଶୁଖି ଗଲାନ। ମୁଇଁ ଟିକେ ବହୁତ ଟ୍ରାଏ କରମି ଜଲ୍ଦି ପାଏନ୍ ପୁନା ଖେତେ ଦେବାର୍ ଲାଗି। ଆଉ ଖେତ୍ର ସବୁ ଦେଖା ଦୁଖି ଦେଖ, ଖେତ୍ ମାନେ କେତେ ମସ୍ତ ସୁନ୍ଦର ଦିଶୁଛେ। ଆଉ ବହୁତ ସାରା କାମ୍ ହେସି। ଖେତ୍ ତ ସରି ଯାଇଛେ, ମୁଇଁ ତୁମକୁ କାମ୍ ମାନେ ଦେଖେଇଥିବି, ସର୍ଟ ଭିଡ଼ିଓରେ ଦେଖିଥିବ। ଆଉ ଏନେ ବହୁତ ସାରା ଏମିତି ହିଁ ଆମକୁ କାମ୍ ଚଲି ଯାଏସି। ଚଲଲା ପରେ ଆମର ଏନେ କାଣା କି ଆମର ପୁରୁଣା ଘର ଅଛି, ଏନେ ଆସଲେ ମୁଁ ଖେତ୍ ନେ ଟିକେ ରୁହା ରୁହି ହେଇପାରସି। ଏନେ ମୋର୍ ଭଲ୍ ଲାଗ୍ବା, ଆମେ ବସବ ଏନେ, ବସା ବୁସି କରି ପାରବ ଆରାମସେ। ଆଉ ଏଠାନେ ଭଲସେ ରହବ ଖେତ୍କେ ଆସଲା ବେଲେ। ଦେଖ ଆମର୍ ଖେତ୍ର ଏଇଟା ପାଏରେ, ଆଉ ଏଇଟା ଆମର୍ ଖେତେ ଧାନ୍ ମାନେ ହେଇଛି ଏନେ ସେ ଦେଖ, ଯାହା ଦେଖୁଛ ଏଇଟା ଖେତେ ଆମର୍। ଧାନ୍ ମାନେ ଛୋଟ ଛୋଟ ହେଇଛେ, ମସ୍ତ ବଢ଼ିଆ ହେଇଛେ, ସୁନ୍ଦର। ଆଉ ଏଇଟା ବି ଦେଖବାର୍ ଲାଗି ପାଇବ, ଏଇଟା ବି ଆମର୍ ଖେତେ। ମୁଁ ତ ଟିକେ ବହୁତ ଥକି ଯାଇଛେ, କାଏଁଯେ କି ଏନ୍ତେ ହିଁ କାମ୍ ମାନେ ଚାଲୁଛେ ଆଉ। ଇନକେ ଆସ୍ଲା ପରେ ଯେନ୍ ଖୁସି ପାଇବ, ଆଉ କେନ୍ସି ଜାଗାରେ ତୁମକୁ ଖୁସି ନି ମିଲେ। ଏଇଟା ଗୋଟେ ବହୁତ ମଜାଦାର ହେ। ଦେଖ, ଏଖେନ୍ ଆମର୍ ଖେତ୍ ନେ ପୁରା ଟିକେ ଶାନ୍ତିମୟ ପାଇବ। ତାରପରେ ଇ ବାଟୁ କରି ଯିମା ଆମେ, ଇଆଡ଼େ ମଜା ଲାଗ୍ବା। ରାସ୍ତାରେ ହେନ୍ତା ହିଁ ଯେ ଲାଗ୍ସି। ଦେଖ, ଖେତ୍ ମାନକୁ ସାର୍ ସୁରି ଦେଇଥିଲେ ବାପା ମାନେ, ଆଉ ଆମକୁ ଏନ୍ତା ମାନକେ ଏନ୍ତା କଲେ ଯେ ଲାଗ୍ବା। ଆମକୁ ମାନକୁ କେନ୍ ବାଟେ ଯିବ ସେଠି। ଲହ ମାନେ ଦେଖ କେତେ ସୁନ୍ଦର ମସ୍ତ ସବୁ ହରିୟାଲି। ଆଉ କିଛି ଦିନ ଗଲେ ଆଉ ଗୁଟେ ଭିଡ଼ିଓ ଆସ୍ମା। ଧାନ୍ ତ ଏବେ ନିହା ହୁଏ, ଧାନ୍ ହେବାର୍ ଲାଗି ଯାଉଛେ। ତାରପରେ ଧାନ୍ ଆସ୍ବା ବେଲେ ଆମେ ଫେର୍ ଗୁଟେ ଭିଡ଼ିଓ ବନାମା। ଆଉ ଏଖେନ୍ ତ ହେନ୍ତା ହିଁ ଚାଲିଥିସି। ସେନୁ ଆମେ ନଦୀ ଆଡ଼େ ଟିକେ ଯିମା, ଆମର୍ ଡ୍ୟାମ୍। ଚଲ ନଦୀ ଯିମା। ହ୍ୟାଲୋ, ବାଏ ବାଏ। ଇଟା ସେ ରାସ୍ତା ଏ। ଖେତ୍ ଖଲିଆ ଦେଖି ଦେଖି ଯିବ। ପୁରା ମଜା ଖୁସି ଆସ୍ବା। ଇ ରାସ୍ତାରେ ଯାଇକିରି ଏନ୍ତା ଯିବ। ତ ବହୁତ ହି ଅସୁବିଧାରେ। ଆଉ ଏଠାନେ ସବୁ ଏନ୍ତା ଖେତ୍ ଖେତ୍ ହିଁ, ସବୁଆଡ଼େ ସେ ଖେତ୍ ଖେତ୍। ହ୍ୟାଲୋ ପାଟିଦାର ମାନେ, ଏଇଟା ଦେଖ, ଆମର୍ ଗୁଟେ ଛୋଟେ ଢୁଡ଼ା ମାନେ ଅଛି। ମାନେ ଏତ୍କି ହିସାବରେ ପୁରା ଚାଲିକରି ତମକୁ ଯେଇ ଲାଗ୍ବା। ଆଉ ମଜା ବି ଲାଗ୍ସି ଜଙ୍ଗଲ ଟାଇପ୍ରେ। ଜଙ୍ଗଲ ନେ ଆସ୍ବ, ମାଇଣ୍ଡ ପୁରା ଫ୍ରେଶ୍ ରହେବା, ଯେନ୍ ସବୁ କାମ୍ କରିପାରବ ତମେ ମାନେ। ଏଇଟା ଦେଖ, ଆମର୍ ଜଙ୍ଗଲ ଏ, ଆମର୍ ପାଏନ୍ ଇନେ ଢୁଡ଼ାରେ ଭରିକି ରହେସି। ଖରା ମାସେ ନେ ଭରି ଥିସି ପାଏନ୍, ଗାଧା ଗୁଧି କରବାର୍ ଲାଗି ଭଲ୍ ଲାଗ୍ସି। ଖରା ମାସେ ତମକୁ ନିହାତି ଭିଡ଼ିଓ। ଏଖେନ୍ ତ ଏଇଟା ମୁଁ ବାହାରିଛେ, ଆମର୍ ବେଷ୍ଟ ମୋର୍ କ୍ୟାମେରା ଚଲିଛେ, ମୁଇଁ ଟିକେ ଦେଖିଲି। ତାପରେ ଆମକୁ ବହୁତ ମଜାଦାର ଆଉ ଭିଡ଼ିଓ ଦେଖାବି ତମକୁ, ମାନେ କିଛି ଏଇଟା ନିହା ହୁଏ। ଚલો, ଚାଲିକରି ଯିବାରଟା ହିଁ ଟିକେ ଲେଟ୍ ଲାଗ୍ସି। ଆଉ ଦେଖ, ଏନେ ଚାଲିକରି ଏନ୍ତା ଯିବ। ଏଇଟା ରୋଡ ଏ। ଇ ରୋଡ ମାନକେ ଏନ୍ତା ହିଁ ହେଲା। ତାରପରେ ଆମେ ତମକୁ ଦେଖାମି ବ୍ରିଜ୍ ଆମର୍ ଯେନ୍ ଅଛେ। ଏଇଟା ତ ସାଉଣ୍ଡ ଶୁନି ପାରୁଥିବ ପୁରା ଆମ ନଦୀର, ବହୁତ ହି ମଜା ଲାଗ୍ସି ନଦୀ ଦେଖବାର୍ ଲାଗି। ଉପରୁ ତ ଦେଖି ନି ପାରେ, ଦେଖାମି ତମକୁ। ଏଇଟା ମୋର୍ ଦାଦା ଘରର୍ ମାନେ ଗୋଟେ ଘରଟେ, କୁର୍ମା ଘରଟେ ବନେଇଛନ୍, ସେଠାନ୍‌କେ ମୁଇଁ ଯାଉଛେଁ। ଚାଲ ଦେଖ କେନ୍ତା ଅଛି, କାଣା କାଣା କରୁଛେ ସେ, ମୁଇଁ ତୁମକୁ ଦେଖାବି। ହଁ, ଦାଦା ଅଛି ଦେଖ, କୁର୍ମା ନେସୁଆ, ଏଇଟା ଭିତରକେ ଢୁକବ। ଏ, ଫୋନଟା ପଠାଲୁ। ହଁ। ଫ୍ରିଜଟେ ରଖିଛେ ଇନେ। ଆଉ କଥାବାର୍ତ୍ତା ଲାଗୁଛେ, ଏଖେନ୍ ଖାଉଥିଲା। ବାସି ପକାଲା ଟିଫିନ ମଡ଼େଇଛେ। ଏଖେନ୍ ଖାଇବାର୍ ଲାଗି ସେ ବସବା। ବାସିଟା କାମ ବୁତା କରିକିରି ଆଇଛେ, ଆଉ ଏଖେନ୍ ବାସି ଖାଉଛେ। ବାସି ଦେଖ। ଦାଏଲ୍ ଆଉ ବାସି ପଖାଲ୍ କୁଟୁଛେ। କୁଟି କୁଟା କରି କେନ୍ତା। ଆଜ୍ କାଁ କାଁ କାମ କଲୁ? ଘାଟ ଗୁଟେ ଲଗାଲି ଏଖେନ୍ ଆଉ। ଆଉ? ଘରେ ପୁତା କରିବି ଏଖେନ୍। ସେ ବାଲ୍ଟି ଲଗାମା ଏନ୍ତେ। ବୁଲଟୁ ଯାଇଛେ ମୂଲା ପକେଇ। ମୂଲା ପକେଇ ଯାଇଛେ। ଆଉ ପିଲାମାନେ କେନ୍ତା ବାସି ପଖାଲ୍ ଖାଇବ ବୋଲେ ଏନ୍ତା ଖେତ୍‌କେ ଧରିକିରି ପଲେଇ ଆଇବ, ଖାଇବ ପିଲାମାନେ। ପୁରା ଫୁଲ୍ ଏନ୍ଜୟ କରବ। ଦେଖ କେନ୍ତା ବାସି ପଖାଲ୍ କାମ୍ କରିକିରି ଏଖେନ୍ ବାସି ପଖାଲ୍ ଇଟା କୁଟାନ୍ ପକଉଛେ, ସେନୁ ଫେର୍ ଯିବା କାମ୍ କରି ଖେତ୍‌କେ। ଖେତ୍ କୁତା କେନ୍ତା ଅଛି ଦେଖିଥିମା ଏଖେନ୍ ଟିକେ, ଧାନ୍ କେତେ ଦୂର୍ ଗଲାନ। ଦେଖ, ଧାନ୍ କେନ୍ତା ହେଇଛେ, ପୁରା ମସ୍ତ ହେଇଛେ। ଲଟା ଗୁଟେ ଗୁଟେ ହେଇଛେ ଯେ, ହେଟା ମାନେ ଉଷୋ ଉଷା ଦେଇକିରି ମାରିଛେ, ଟିକେ ଟିକେ ମଲାନ। ତାରପରେ ଏଇଟା ଆମର୍ କୁଆଁ ଏ, କୁଆଁ ନୁ ଏଇଟା ପାଏନ୍ ବି ବୁଡ଼େଇ ପାରବ, ଆରାମସେ ଗାଧୁଆ ବୁଡ଼ା କରବ, ସବୁ କିଛି ଅଛି। ଆର୍ ସେ ଯେନ୍ ଟାୱାର, ଦେଖ ଟାୱାର, ଟାୱାର ଏଇଟା ଏ, ଟାୱାର ତଲେ ଅଛେ ମୁଇଁ। ପୁରା ଉପର ଜାଗା ଦେଖ କେନ୍ତା ଦିଶୁଛେ, ପୁରା ଫୁଲ୍ ଉପର। ଏଖେନ୍ ଯିମା ଘରକେ, ସବୁଆଡ଼େ ତ ବୁଲି ସାରଲା। ଏଇଟା ଦାଦାର ତାର ଖଟିଆ। ହାୟ, ଖଟିଆରେ ଯେନ୍ତା ମଜା ଲାଗ୍ସି। ଏଇଟା ଖେତ୍ ନକା। ଆର୍ ଏନ୍ତା ତାର ଖାନା ପିନା ଦେଖ, ମସ୍ତ। ଏନେ ରହେସି ସେ। କେବେ ବୁଲି ଆଇବ ବୋଲେ ଆସ ଆମର୍ ଖେତ୍ ଆଡ଼େ। ବର୍ଷା ଏତ୍କା ବହୁତ ଗରମ ହଉଛେ, ବର୍ଷା ହେଇପାରେ ଏଖେନ୍। ମତେ ତ ବିରକତ ଲାଗିଗଲାନ। ହେଁ? ବର୍ଷା ଅଛି କେଁ? ବର୍ଷା ଅଛି ଆଜ୍। ଆଜ୍ ଯେନ୍ତା ହେଲେ ବି ବର୍ଷା ହେବା। ଓହୋ ହୋ। ହେ। ବିରକତ ଲାଗିଗଲାନ ଗରମରେ। ଆମର୍ ବ୍ଲଗ୍ ବନ୍ଦ କର୍ମା, ଗରମ ବହୁତ ଜୋର ହଉଛେ। ଆଉ କିଛି ବେଲ୍ ଗଲେ ବର୍ଷା ହେବା, ମୁଇଁ ତୁମକୁ ଦେଖାବି ବର୍ଷା କେନ୍ତା ହେବା ଯେ। ଟାଟା।